ତ ହ୍ୟାଲୋ ଦୋସ୍ତ ମାନେ, ଆଉ ଗୁଟେ ନୂଆ ଷ୍ଟୋରି ଆନିକରି ଆଇଛେଁ ତୁମର୍ ଲାଗି। ତ ଯେନ୍ତି ଏଥି ମୋର୍ ପୁତୁରା ଟୁକେଲ୍କେ ଦୁର୍ଘଟଣା ପେଲନି, ନାଟ୍ ଦେଖି ଯାଇଥିନୁ ଆଉ। ତ ଏଇଟା ଆମେ ଲକ୍ଷ୍ମୀ ପୂଜା ହଉଛେ, ହେ ଟାଇମ୍ ଥି ନାଟ୍ ଦେଖି ଯାଇଥିନୁ ଗାଁକେ। ଆମର୍ ଗାଁରୁ 20 କିଲୋମିଟର ହେବା, ନାଟ୍ ଦେଖି ଯାଇଥିନୁ। ତାନୁ ହେମାନେ ଯାଇଛନ୍ ବୋଲି ମତେ ବି ଜନାନି, ମୁଇଁ ମୋର୍ ସାଙ୍ଗମାନର୍ ସାଙ୍ଗେ ଯାଇଥେଁ ମୁଇଁ। ମୁଇଁ ସବୁଆଡ଼େ ବୁଲ୍ନି, ଏନେ ତେନେ ବୁଲ୍ନି, ଆମେ ତ ଲାଇନ୍ ମାରବା ଚକ୍କର୍ ଥି ବୁଲ୍ନୁ ଏନେ ତେନେ ସାଙ୍ଗମାନର୍ ସାଙ୍ଗେ। ତାର୍ନୁ ମୁଇଁ ଦେଖ୍ନି ଗୁଟେ ନଜର୍ ଯେ ସେ ଦୁଇଟା ମୋର୍ ପୁତୁରା ଟୁକେଲ୍ ଆର୍ ଗୁଟେ ତାର୍ ସାଙ୍ଗ ଗୁଟେ ହେବା, ଇମାନକେ 22-24 ବର୍ଷ ଲେଖାନ୍, 24 ବର୍ଷ ଲେଖାନ୍ ହେବା ଦୁଇଟାକେ। ତ ଇ ଦୁଇଟା ଯେନ୍ ମୋର୍ ପୁତୁରା ଟୁକେଲ୍ ତାର୍ ସାଙ୍ଗ ଥି, ସେ ଗୁଟେ ପିଲା ସାଙ୍ଗେ ମିଲବା ଲାଗି ଗଲେ ସାଇଡ୍ ନେ। ମୁଇଁ ଦେଖ୍ନି ଆରୁ ତାକର୍ ପଛେ ପଛେ ମୁଇଁ ପଲେଇ ଗନି। ଦେଖ୍ନି, ଦେଖ୍ଲା ସେ ଟୁକେଲ୍ ଆରୁ ସେ କରି ଚୁମା ଦୁଇ ଦୁଇ କିସ୍ କରାକରି ହେଲେ। ଦେଖା ପାଏନି, ମୁଇଁ ତାହେଲେ ଦେଖ୍ନି, ମକେ ବି ଦେଖ୍ଲେ ଦୁଇଟା ଆର୍ ଦଲଦଲି ଗଲେ ପୁରା ଦୁଇଟା। ଏତ୍କରେ ପିଲା ପଲେଇଗଲା, ପଲେଇଗଲା, ମକେ ଦେଖ୍ଲା କରି ପଲେଇଗଲା। ତେନୁ ମକେ ଦେଖ୍ଲେ, ଆଇଲେ ଆର୍ ଜୁହାର୍ କଲେ, ନି କହିଦେବୁ କାହାକେ ବି ଗୋ, ଏନ୍ତା ବୋଇଲେ। ଏନ୍ତା ବୋଇଲା କରି, ନାଇଁ, ତମେ ଏଇଟା କାଁ କାମ୍ କରୁଛ ବନି। ତେନୁ ଜୁହାର୍ କଲେ, ତୁଇ କେତେ ଟଙ୍କା ନେବୁ ଯେ କହ, ତୁଇ ମଦ୍ ପିଇବୁ କାଣା କରବୁ ଯେ, ଆମେ ପଇସା ଦେମୁ ପଛେ ବୋଇଲେ। ତେନୁ ନାଇଁ, ତୋତେ କାଣା ଦରକାର୍ ବୋଇଲା। ହେନ୍ତା ବୋଇଲା, ସତେ ତ କହେଲେ ଦେବ ତ ବୋଇଲା, କାଣା ଯେ କହ ବୋଇଲେ। ମକେ କରବାର୍ ଅଛେ ବୋଇନି, ତମେ ଦୁଇଟା ଭିତରେ ଯେନ୍ ବି ଦିଅ, ନାହେଲେ ଦୁଇଟା ଦେଲେ ବି ଚଲବା। ତେନୁ ସେ ଟୁକେଲ୍ ନାଇଁ ନାଇଁ ବୋଲୁଥିଲା। ତେନୁ ଇ କହେଲା, ନାହେଲେ କହିଦେଲେ ଘରେ ମାର୍ ଠେସ୍ବେ, ଭଟାକେ ବହରେ ନାଇଁ ଦିଅ ତ ବୋଇଲା। କେନ୍ ନକେ ଯିମୁ ବୋଇଲେ। ହେତକର୍ ମୁଇଁ ଗାଡ଼ି ବହରାନି, ଚାଲ ବସ ବୋଇନି। ତେନୁ ହେତୁନୁ ବସନି ଗନି ରୋଡ୍ ନୁ ଆଗକେ ଗୁଟେ ଛୋଟିଆ ଗାଁଟେ ଥେ, ସେଠାନେ ଗୁଟେ ପାନ୍ ଠେଲା ଥେ, ପାନ୍ ଠେଲା ଥେ ଗୁଟେ କ୍ୱାର୍ଟର ଥେ। ଦିନ୍ ବେଲା ଖୋଲସନ୍ ସେଟା, ରାତ୍ ବେଲେ ତ କେନ୍ ବି ନି ଜାନା, ଚିହ୍ନା ଜାଗା। ସେନ କ୍ୱାର୍ଟର ବନା ହେଇଥେ, ହେନାକେ ନେନି, ଦୁଇଟାକେ ନେଲା ଉତରିଲେ, ଉତରିଲେ ଆରୁ କେନ୍ ଦେବ ବୋଇଲା କର୍, ଇ ବୋଲଛେ ତୁଇ ଯା, ଇ ବୋଲଛେ ତୁଇ ଯା। ହେନ୍ତା କରବ ବୋଇଲେ ମୁଇଁ ଭାଗୁଛେଁ ବୋଇଲା କର୍, ନାଇଁ, ନାଇଁ। ମୁଇଁ କହେନି ତମେ ଦୁଇଟା ଦେବ, ଦୁଇଟା ଦରକାର୍, ଦୁଇଟାଟା ମତେ ମାନେ। ତାନୁ ପହଲା ସେ ମୋର୍ ପୁତୁରା ଟୁକେଲର ସାଙ୍ଗ ହାତକେ ଧରି ନେନି ଭିତରକେ। ଧରି ନେନି ହାତକେ, ତାକେ କିସ୍ କରି ପକାନି, କିସ୍ କନି। ତାନୁ ସେ ଏକଲା ଭଟାତି ଥିଲା, ଭଟାତି କାଁ କରୁଛୁ, ଇ ବାଟେ ଆ ବନି ତାକେ, ସେ ବି ସାମନାକେ ଆଏଲା, ତାକେ ବି କିସ୍ କନି, ଦୁଇଟାକେ କିସ୍ କନି ହାତକେ ସାଙ୍ଗେ। ହାତକର୍ ପ୍ୟାଣ୍ଟ ଖୋଲିଦେନି, ଚୁହ ବୋଇଲା କ ଦୁଇ ଲୋକ୍, ଦୁଇ ଲୋକ୍ ଚୁହିଲେ ହାତକ। ଇ ପାରେ ଚୁହିଲେ, ଇ ପାରେ ଚୁହିଲେ, ଦୁଇ ଲୋକ୍ ପୁରା ପାରି ପାରି କରି ଚୁହିଲେ। ତାନୁ ସେ ପୁରା ତ ଖୋଲି ନି ହେ, ରାତିର୍ ବେଲା ନାଟ୍ ଦେଖି ଯାଇଛୁଁ ଆର୍ ପୁରା ଖୋଲି ହେବା କେଁ, ଆର୍ କପଡ଼ା ନିକେ କିଛି ନି। ତାନୁ ଏନ୍ତା ପଟା ମାନେ ବନା ହେଇଥେ, ହେଥି ଗୁଟେକେ ଶୁଏଇ ଦେନି ସେ ମୋର୍ ପୁତୁରା ଟୁକେଲର୍ ସାଙ୍ଗକେ। ଆରୁ ଭରାନି ତାର୍ ଜିନିଷ୍ ଥି ସଟାନି ଆର୍ ପେଲି ଦେନି, ପୁରା ଚିହକି ଗଲା। ଚିହକି ଗଲା କର୍ ସେ ଟଣ୍ଟକେ ଚୁଟି ଦେଲା ମୋର୍ ପୁତୁରା ଟୁକେଲ୍। ହେତକର୍ ପୁରା କରିଦେନି ଯେ ପୁରା 10-15 ମିନିଟ୍ କରିଦେନି ଯେ, କରିଦେନି ଯେ ପୁରା କାନ୍ଦିଦେଲା ପୁରା, କାନ୍ଦିଦେନି, ଏ ବୁଆ ଥୋ ନା ଗୋ, ଥୋ ନା, ଥୋ ନା, ମରିଯିମି ବୋଇଲା ପୁରା। ଧୁରକୁଟା କରି ପକାନି। ତାନୁ ଘିଚିଦେନି, ପୁରା ଘିଚିଦେନି। ଆର୍ ବସ୍, ତାକେ ସେ ଘୁଚିଲା। ସେ ପୁରା ଫଁ ଫଁ କରୁଥେ। ତାନୁ ତାର୍ ବାରି ଆଏଲା, ମୋର୍ ପୁତୁରା ଟୁକେଲର୍ ବାରି। ଆରାମସେ କରବୁ ଗୋ, ମୁଁ କେଭେ ନି କରି ହେବା ବୋଇଲା। ତାନୁ ଦେଖିନି, ଦେଖିନି ଯେ ଲେକିନ୍ ଏକ୍ଚୁଆଲି ଟାଇଟ୍ ଥି ନି କରିଥି କେଭେ। ତାନୁ ଠୁକ୍ ଦେନି ଆର୍ ଟିକେ ଘସନି ଆର୍ ଟିକେ ପେଲନି, ପେଲନି ଯେ ଇଁସି ପଶିଗଲା। ଇ ବାବା, ହେନ୍ତି କରି ନି ଥୁର୍ ଗୋ ବୋଇଲା। ତାନୁ ଧରିଦେନି, ଧରିଦେନି ତାର୍ ଛାତିକେ ଆରୁ ଆର୍ ଟିକେ ପେଲନି ଯେ ପୁରା ପଶିଗଲା ପୁରା, ସେ ବି ଚିହକି ଗଲା ପୁରା। ତାକେ ବି 10-15 ମିନିଟ୍ ହେନ୍ତା ପେଲନି ଯେ ପେଲନି, ସେ ବି ପୁରା ତାର୍ ଗହଦା ଗହଦି ବାହାରି ଗଲା, ପୁରା ଭିଜି ଗଲା ଗହଦାତେ। ସେମାନେ ତାର୍ଟା ବି ବାହାରି ଗଲା, ପାସ୍ ହେଇଗଲା ପୁରା। ପାସ୍ ହେଇଗଲା ପରେ ଘିଚିଦେନି, ତାକେ ଆର୍ ପାରି କହେନି, ତୁଇ ଆ ଇଛନ୍ ବୋଇଲା, ନାଇଁ ନା ଗୋ, ମୋର୍ଟା ଜଲି ଯାଉଛେ, ନାଇଁ, ହେନ୍ତି ନି କର୍, ହେନ୍ତି ନି କର୍, ମତେ ମୋର୍ଟା ହାଏ ନି ଲାଗ୍ବା ତାକ୍ ମକେ ବୋଇନି। କୁହ କେନ୍ତା କଲା ସେ ହାଇ ଲାଗ୍ବା ବୋଲା। ଆର୍ ପାରେ ପାରେ ଦୁଇ ଲୋକ୍ ଦିଅ ବୋଲେ। ଆର୍ ପାରେ ପାରେ କନି ହେତକର। ଆର୍ ପାରେ ପାରେ କନି, ତେନେ ବି ମୋର୍ ଜିନିଷ୍ ନି ବାହାରି ଥିତା। ତେନୁ ମାନେ ନି ବଏଲେ ନା, ନି ଦେଇପାରେ, ମୁଇଁ ଜଲି ଯାଉଛେ ପୁରା, ତୁଇ ଏଡ଼େ ବଡ଼ଟା ଧରିଛୁ ଯେ କେନ୍ତା କରି ବିହା ହେଲେ କେନ୍ତା କରି ସହେବା ଯେ ବୁଆ, ତୋର୍ କନିଆ ବଏଲେ। ଚାଲନୁ, ହେନ୍ତା ହେଲେ ଚୁହ, ଚୁହି କରି ଏକା ତମେ ପାସ୍ କର ହୋ ବଏଲେ। ଦୁଇଟା ହେଲେ ଚୁହିଲେ, ଇ ପାରେ ଚୁହିଲା, ଇ ପାରେ ଚୁହିଲା, ପୁରା ଚୁହିତେ ଚୁହିତେ 15 ମିନିଟ୍ ତକ୍ ଚୁହିଲା କରି ଯେନ୍ ମୋର୍ ପୁତୁରା ଟୁକେଲ୍ ସାଙ୍ଗ୍ ପୁରା ମୁହଁ ଥି ପୁରା ଛାଡ଼ିଦେନି, ପୁରା ସବୁ ଛାଡ଼ିଦେନି, ପୁରା ଭର୍ତ୍ତି ହେଇଗଲା ଏଟା ଟଣ୍। ତ ମତେ ଅକ୍ କଲା, ପୁରା ଅକ୍ କଲା। ଏନ୍ତା ଭିତରେ ପେଲି ଥାନା ମୋର୍ ଜିନିଷ୍ କା ନାକ୍ କେ ଚୁଟି ଦେନି, ଆର୍ ଦେ ଗିଲି ଦେଲା ପୁରା। ଗିଲି ଦେଲା ଆରୁ କପଡ଼ା କୁପଡ଼ି ପିନ୍ଧଲେ ଆର୍ ଆନ୍ନି, ଆର୍ ସେମାନକେ ମୋକେ ପଇସା ଦଉଥିଲେ, ପଇସା ବି ନାଇଁ ବୋଲେ, ଏବେ ପଇସା କାଏଁ କରିମି ବଏନି, ସେମାନକେ ଆର୍ ମୁଇଁ ଦେନି 500 ଟଙ୍କା ଯୋ ବଏନି। ଆରୁ ଗଲେ ହେତକର୍, କାର୍ ସାଙ୍ଗେ ଯିବ ବଏଲା କର୍, ଆମକେ ନି କରି ଯିବୁ ନା ହେନ୍ତା ହେଲେ ବଏଲେ, ତ ସେମାନକେ ଘରକେ ଆନିକରି ଆନିନି। ତ ଏଇଟା କାହାଣୀ ଏତ୍କି ସରଲା। ନେକ୍ସଟ ଟାଇମ୍ ନୂଆ କାହାଣୀ ଆନିକରି ଆନି। ସବସ୍କ୍ରାଇବ୍ କରବେ, ଲାଇକ୍ କରବେ। ଚଲୁନ୍, ବାଏ।